ସୀତାରାମ ସମସ୍ତଙ୍କୁ। ମୋର୍ ଅଳକାନନ୍ଦା ବ୍ଲଗ୍କେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆର୍ ଆଜି ଆମେ ଯାଉଛୁଁ ପ୍ରୋଗ୍ରାମ୍ ରେଢ଼ାଖୋଲ ବାରବାଙ୍କ। ସେନେ ଆଗରୁ ଗୁଟେ ଦିନ ସୁନ୍ଦରାକାଣ୍ଡ ଗାଇଥିଲି, ଆଉ ଶ୍ରାବଣ ମାସରେ 9 ଦିନ ନବାହ ଗାଇଥିଲି। ଫେର୍ ଡାକିଛନ୍ ଇଟା, ଆଜି ସେନେ ପ୍ରୋଗ୍ରାମ୍ ଅଛେ। ତ ମୁଇଁ ଆଜି ଯାଉଛେଁ ସେନ୍କେ, ସେନେ କେନ୍ତି ୱେଲକମ୍ କରିନେଲେ, କେନ୍ତି କାଣା ପ୍ରୋଗ୍ରାମ୍ ହେଲା, ସବୁ ସମସ୍ତଙ୍କୁ ଆପଣମାନଙ୍କୁ ଦେଖାବି। ତ ଆପଣ ୱେଟ୍ କରୁନ୍। ସୀତାରାମ। ଏଟା ଗାଡ଼ି ଆସିଗଲାନ, ଆମେ ପ୍ରୋଗ୍ରାମ୍ ଯାଉଛୁଁ ଏଟା ବାରବାଙ୍କ। ପିଲାମାନେ ବି ବସିଗଲେନ। ତାପରେ ଏବେ ଆୟୁଧ ଅଛେ ପାଖରେ, ଯିବାର୍ ଲାଗି କାନ୍ଦବା। ମୋର୍ ନାନୀ ଧରିକି ଠିଆ ହେଇଛେ ତାହାକେ, ଭକୁଆ ଲେଖେନ୍ ଦେଖୁଛେ ଯିବାର୍ ଲାଗି, ଟାଟା କରବା ଆମକୁ। ଆମର୍ ସାଙ୍ଗେ ପାରାୟଣ ଯିବାର୍ ଲାଗି ନାନୀନୁ ଛଡ଼େଇକିରି ପଳେଇ ଯାଉଛେ, ନାନୀ ତାହାକେ ଜବରଦସ୍ତି ନଉଛେ। ଏଇଟା ଆମେ ଯାଉଛୁଁ, ବାଟେ ଅଛୁଁ। ଏଟା ଗୁଟେ ସେନ ଗୁଟେ ମାମାଟେ ଅଛନ୍, ତାଙ୍କ ଘରେ ମୁଇଁ ନବାହ ଗାଇଥିଲି ଗଲା ଶ୍ରାବଣ ମାସରେ। ବହୁତ ଭଲ୍ଟେ ଆନ୍ ସେ ମାମା, ମତେ ବହୁତ ସୋଗି କରସନ୍। ଆଉ ଏଟା ତାଙ୍କର ପୂଜା ଘର୍। ତାପରେ ଏଟା ଟିଫିନ୍ ଦେଇଛନ୍, ଆମେ ଖାଉଛୁଁ। ଟିଫିନ୍ ଖାଇ ସାରିଲା ପରେ ଷ୍ଟେଜ୍କେ ଯିମୁ। ଏଟା ସେ ମାଇଁ ତିଆରି ଦେଇଥିଲେ ସନ୍ତୁଳା ଆଉ ପରଟା। ଖାଇସାରିଲା ପରେ ଏଟା ମାଉସୀ ଷ୍ଟେଜ୍କେ ଯିବାର୍ ଲାଗି ରେଡ଼ି କରିଦଉଛନ୍। ବହୁତ ଭଲ୍ଟେ ଆନ୍ ମାଉସୀ, ପୁରା ମା ଭଳିଆ। ତାପରେ ଏଟା ଷ୍ଟେଜ୍କେ ପହଞ୍ଚି ଗଲିନ। प्रेम से बोल श्री राधे राधे श्याम। ଗାଁର ଗୋଟେ ଛୁଆଟେ, ତାକେ ଭାତ ଖୁଆଲେ ଯେ ଭାତ ତାପରେ ଇଟା ପ୍ରୋଗ୍ରାମ୍ ସଇଲା ପରେ ମାଇଁ ଆସିକରି ସବୁ ଖୁଲାଖୁଲି କରିକରି ଇଟା ପଇସା ପତର୍ ସବୁ କାଢୁଛନ୍। ମାଇଁ ବି ବହୁତ୍ ଭଲ୍ଟେ ଆନ୍, ମୁଇଁ ଯେନ୍ 9 ଦିନ୍ ରହେଲି ତାଙ୍କ ଘରେ ନବାହରେ, ବହୁତ୍ ସେବା କରନ୍ ମୋର୍, ସବୁବେଳେ ମୋର୍ ପଛେ ପଛେ ଲାଗିଥାନ୍। ତାପରେ ପ୍ରୋଗ୍ରାମ୍ ସଇଲା, ଏଇଟା ମାଇଁ, ସେ ମା, ଆମେ ସମସ୍ତେ ଏଇଟା ମାଉସୀ ସମସ୍ତେ ବସିଛୁଁ ଏଇଟା ଖାଇବାର୍ ଲାଗି। ପିଲାମାନେ ବି ବସିଛନ୍। ଖାଇସାଇଲା ପରେ ତାପରେ ସୀତାରାମ, ଆମେ ଫାଇନାଲି ଏବେ ଘରକେ ପହଞ୍ଚି ଗଲୁନ, ରେଢ଼ାଖୋଲ ବାରବାଙ୍କର ପ୍ରୋଗ୍ରାମ୍ ସାରିକରି। ଆଉ ଫେର୍ ତ କାଲି ପ୍ରୋଗ୍ରାମ୍ ଅଛେ, ଏଟା କାର୍ତ୍ତିକ ମାସ ଲାଗି ରେଗୁଲାର ପ୍ରୋଗ୍ରାମ୍ ଚାଲିଛେ। ଆଉ ଭିଡ଼ିଓ ଦେଖିବେ, ଯଦି ଭଲ୍ ଲାଗ୍ବା ଲାଇକ୍ କରବେ, କମେଣ୍ଟ କରବେ। ସୀତାରାମ।